ଆଜି ମୁଇଁ ଯାଇଥିଲି ବାଣିଜ୍ୟ ମେଳା ବୁଲି। ପହଲା ମୁଇଁ ଦେଖି ପକାସି କେତେ ସୁନ୍ଦର ସୁନ୍ଦର ସୋଫା ସେଟ୍। ସୋଫା ସେଟ୍ କେ ଦେଖିକରି ମୁଇଁ ତାର୍ ଉପରେ ଟିକେ ବସି ପକାସି। ଇ ସୁନ୍ଦର କପ୍ ମାନକୁ ଦେଖିକରି ମୁଇଁ ଟିକେ ଉଠି ଉଠା ପକାସି ନ। ଆଉ ଟିକେ ଭିତରକେ ଗଲା ପରେ ଯେନ୍ ପ୍ରକାର ସୋଫା ସେଟ୍ ମାନେ ଅଛେ ଯେ, ମୁଇଁ ତ ଦେଖିକରି ମୋର୍ ମୁଡ୍ ଖରାପ ହେଇଗଲା। ତାରପରେ ଜିରାଫଟା ଦେଖିକରି ମୋର୍ ମନଟା ଖୁସ୍ ଲାଗି ଯାସି ନ। ଜିରାଫଟା ମନ୍ ଦୁଃଖ କରବା ବଲସି ତାକେ ଟିକେ ଗେଲ ଗୁଆ କରିଦେସି। ଆଗକେ ଟିକେ ଗଲା ପରେ ଇ ବୁଦ୍ଧ ଭଗବାନ କେତେ ସୁନ୍ଦର ସେ ଗାଧୁଛନ୍। ଇ ବୁଦ୍ଧ ଭଗବାନ ପଦମ ଫୁଲ ଧରି କରି ଯେନ୍ତା ପାଏନ୍ ପକଉଛନ୍ ଯେ, ମୁଇଁ ଇନୁ ଗାଧି ଗୁଧା ଦେମି କା ବୋଲୁଥିଲି। ତାରପରେ ଇନୁ ମିଲିଯିବା ନ୍ୟୁ ଡିଜାଇନ ର ବେସିନ୍, ଲେଟ୍ରିନ୍, ପ୍ଲେଟ୍ ଆଉ ମାର୍ବଲ। ଇ ବେସିନ୍ ରେ ପାଏନ୍ ପୁନା ଟିକେ ବାହାରଲେ ହାତ୍ ଗୋଡ଼ ଧୁଇମି ବୋଲସି। ନାଇଁ ବାହାରେ ବେଲେ ଆଗକେ ପଲାସି। ତାରପରେ ଇନୁ ମିଲିଯିବା ବେଡସିଟ୍, ଡ୍ରେସ୍ ଆଉ କେତେ କାଣା ଜିନିଷ୍। ତାରପରେ ବ୍ରେସଲେଟ୍, ଚୁଡ଼ି, ମାଳି ଦେଖିକରି ଆଗକେ ପଲାସି। ବାଏ।